ହାଏ, ଜୁହାର, ଜୟ ମା ସମଲେଇ ସମସ୍ତଙ୍କୁ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ମୁଇଁ ରାନ୍ଧି ସାରିଲିନ, ଇହାଦେ ମୁଇଁ ନିନିକେ ନେଇ ଯିମି ସ୍କୁଲକେ। ଆଉ ଆଜି ମୁଇଁ କାଣା କାଣା ରାନ୍ଧିଛେଁ ଦେଖୁନ୍। ମୁଇଁ ରାନ୍ଧିଛେଁ ଦାଏଲ୍, ଇଟା ମୁଗ୍ ଦାଏଲ୍, ଆଉ ଏଇଟା ଭାତ୍ ବାଢ଼ି କରି ଥୁଇଛେଁ। ଆମର୍ ଖାଏବାର୍ ନ କାଁ କାଣା ଅଛେ ଦେଖୁନ୍, ଦାଏଲ୍, ଭାତ୍ ଆଉ ତରକାରୀ। ଇଟା ହଉଛେ ଝୁରେର୍ ତରକାରୀ, ଦେଖ, ଝୁରେର୍, ଜହ୍ନି, ଆଲୁ ମିଶିଛେ। ଆଉ ଇଟା ହଉଛେ ଦାଏଲ୍, ମୁଗ୍ ଦାଏଲ୍। ଇଟା ଆମ ଘରେ ଭାଜି କରି ଦାଏଲ୍ ବନାଲାଟା। ଆଉ ମୁଗ୍ ଦାଏଲ୍ ଘରେ ଭାଜଲାଟା ଭଲ୍ ଲାଗ୍ସି ଖାଏବାର୍ ଲାଗି। ଆଉ ଘରେ ଭାଜି କରି ଦାଏଲ୍ ରାନ୍ଧିଥିବ ବେଲେ ବହୁତ୍ ମିଠା ଲାଗ୍ସି। ଆଉ ଘିନ୍ଲା ଦାଏଲ୍ ମାନେ ଭଲ୍ ନାଇଁ ଲାଗେ। ହାତର୍ ଭଜା ଦାଏଲ୍ ଭଲ୍ ଲାଗ୍ସି। ଆର୍ ମୁଇଁ ଦେଇଛେଁ ଭାତ, ଦେଖ କେତେ ସୁନ୍ଦର୍ ଦିଶୁଛେ ଯେ। ଆମେ ଥାଲେ ଭାତ୍ ଖାଏସୁଁ। ଖାଏବାର୍ ଲାଗି ମୁଇଁ ଭାତ୍, ଦାଏଲ୍, ତରକାରୀ, ତିନିଟା ଜିନିଷ୍ ରଖିଛେଁ, ଭାତ୍, ଦାଏଲ୍, ତରକାରୀ। ଆଉ 12 ବାଜଲାନ, ଆର୍ ମୁଇଁ ନିନିକେ ନେଇ ଯିମି 12:30 ବଜେ। ଆଉ ଛୁଆମାନେ ତ ସବ୍ ପଳେଇ ଯାଇଛନ୍। ଆମର୍ ଘର୍ ଦେଖ ପୁରା ମେଲା। ଆମର୍ ବାବୁର ହେଲେ ବହୁତ୍ ହଜସ୍ କରସି, ସବୁ ସାମାନ୍ ବିଛି କରି ଥୋଇ ଦେସି। ଆଜି ଆମର୍ ବାବୁ ନିନି ବହୁତ୍ ଛିନା ଲାଗୁଛେ, ସ୍କୁଲ ଯାଇଛେ ସେ। ଆଉ ସମସ୍ତଙ୍କୁ ଦେଖେମି ଆମର୍ ଛୋଟ ଛୋଟ ଛୁଆମାନେ। ଦେଖ କେତେ ଛୁଆ। ହେଇ, ଚାବବାର୍ ମୁଡ଼େ ଅଛୁ। ଚାବବାର୍ ଲାଗି ବାହାରି ପଡୁଛେ। ଚଲୋ ରେ, ଚଲୋ ରେ, ଚଲୋ ରେ, ଚଲୋ, ଚଲୋ, ଚଲୋ। ଢାବି ଦେମା, ନାହେଲେ ତାର୍ ମା ଚାବବା। ଦେଖ, ଆମର୍ ଛୋଟ ଛୋଟ ଚିଆଁମାନେ, ଛୋଟ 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 ଚିଆଁମାନେ। ଗୁଟେ ପାଏନ୍ ପିଉଛେ ଦେଖ। କେତେ 13 ପଟ ଛୁଆ ଅଛେ। ଆଉ ଅଣ୍ଡା ହାରୁ ଅଛେ 14ଟା, ନାଇଁ ଫୁଟାବାର୍ ସେଟା। ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗେ, ଲାଇକ୍ କରବ, ସେୟାର କରବ, କମେଣ୍ଟ କରବ। ବାଏ।